welcome to my new vlog. Video ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆର୍ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ। ଚલો, ଯାଇକି ଦେଖାବି ମୁଇଁ। ତ ଇଠା ଆମେ ବାହାରିଛୁଁ ସମ୍ବଲପୁର ଅଇଁଠାପାଲି ଯାତ୍ରା ଦେଖି। ଆଉ ଇଟା ଦେଖ, ଇଟା ମୀନା ବଜାର ଢୁକୁଛୁଁ ଆମେ। ମତେ ତ ଟାଟୁ ବନାବାର୍ ଲାଗି ବହୁତ ଡର୍ ଲାଗ୍ସି, କାହାକେ କାହାକେ ନି ଲାଗେ ଯେ କମେଣ୍ଟ କରବ। ଆଉ ଇଟା ଯାଉଛୁଁ, ଇଟା ମୋର୍ ବେଟି ଦୁଇଟା, ଇଟା ମୋର୍ ଭାଇ ଦୁଇଟା, ଆଉ ମୋର୍ ବେଟି ଶୁଇଛେ। ଆଉ ଚାଲ ତମକେ ଦେଖାବି ଯାତ୍ରା ଅଇଁଠାପାଲିର। ସମ୍ବଲପୁର ଯାଇଥିଲୁ ଆମେ। ଆଉ ଇଟା ଦେଖ ବିମାନ, ଆମ ନନୀ ଇଥି ବସବି କହୁଥିଲା, ନି ବସେ ତାତେ, ଡରବା ଭେଲ୍ କହେଲୁ, କାଏଁ କି ସେ ପହେଲା ଦେଖୁଛେ ନା। ହାଏ, ଇଥି ବସି କାଜେ ମନ୍ ଲାଗୁଥିଲା ଯେ ନି ବସାଲେ ମୋର୍ ଭାଇ ମାନେ। ଆଉ ଦେଖ, ସୁନ୍ଦର ସୁନ୍ଦର କାନଫୁଲ ମାନେ ଆସିଛେ। 5 ଟଙ୍କିଆ ମାଲ୍ ଦେଖ, ମୁଇଁ ତ ବହୁତ ଖୁସି ହେଇଗଲି। ଦେଖ ୟାର, କେତେ ସୁନ୍ଦର ସୁନ୍ଦର ସାମାନ ପୁରା। ଆରେ ହେଟି ତ ଛୁଟୁ ବାଲାରେ ହେଟି ବସେଇଦେବି କହୁଥିଲା ମୋର୍ ଭାଇ। ଆଉ ଚପଲ ଦେଖ, ଚପଲ ବି ତ ପୁରା ସୁନ୍ଦର ସୁନ୍ଦର ଥିଲା, କମ୍ କମ୍ ରେଟ୍ର। ଇୟରିଙ୍ଗସ୍ ମାନେ ହିଁ ବହୁତ ଭଲ୍ ଭଲ୍ ଥିଲା। ଆଉ ଇଟା ଆମେ ଗଲୁଁ, ବେଗ୍ ଗୁଟେ ଘିନବି କହେଲି ଯେ 400-500 ଟଙ୍କା କହେଲା ବୁଆ, ମୋର୍ ପାଖେ ତ ଏତେ ପଇସା ନି ଥାଇ। ବେଲେ ଟିକେ ବୁଲିକିରି ଦେଖଲୁଁ ଆଉ ସବୁଆଡ଼େ। ଇଟା ଟିକେ ମତେ ଦେଖି ପକାଲେ। ଇଟା ଦେଖ, ମୁଦି ମାନେ କେତେ ସୁନ୍ଦର ସୁନ୍ଦର ଅଛେ। ଆଉ ମୁଇଁ ଦୁଇଟା କିନି ପକାଲି, ପିନ୍ଧି ପକାଲି, ଦେଖ ଦୁଇଟା। ଆଉ ଖୁରି ଗିନା ଗୁରା ଦେଖ, ମୁଇଁ ତ ଗୁଟେ କିନି ଆନିଛେଁ ଆମର୍ ଘରର୍ ଲାଗି। ଆଉ ଦେଖ ୟାର, କୁର୍ତ୍ତି ଗୁରା ସୁନ୍ଦର ସୁନ୍ଦର, ଚୁଡ଼ି ଦେଖ ୟାର, ବହୁତ ସୁନ୍ଦର ସୁନ୍ଦର ଚୁଡ଼ି ଥିଲା ପୁରା ସମ୍ବଲପୁରରେ। ଦେଖ, ବହୁତ ଭଲ୍ ଲାଗୁଥିଲା। ବାକି କାଏଁ କରବ, ରେଟ୍ ଏତେ ଯେ ଘିନି ନି ପାରୁଥିଲୁ ଆମେ। ରେଟ୍ ଯେ ବସିଛେ ତ ତାଙ୍କେ ମଜା ଲାଗିଥିବା ୟାର, ଆମେ ତ ନି ବସି। ମୋର୍ ଭାଇକେ ତ ଚଲ୍ ବସାବୁ କହିଲି ଯେ ନି ବସାଲା। ବେଲେ ଚଲ, ଇଟା ଦୁଇଟାକେ ଦେଖ ଆମର୍, ମୋର୍ ମାମୁର୍ ବେଟା ଗୁରା ଆଉ ମୋର୍ ବେଷ୍ଟି, ଏଇଟା ମୋର୍ ବେଟି ଛୁଆ। ଆଉ ଚାଲ, ହେଟା ନି ବସଲେ ବ୍ରେକ୍ ଡ୍ୟାନ୍ସ ହେଲେ ବସ୍ମା କହେଲୁ। ଆଉ ବ୍ରେକ୍ ଡ୍ୟାନ୍ସର ଟିକେଟ୍ କଲୁଁ ତାର ବାଦ୍। ଇଟା କଥା ଲାଗଲୁ, ବିଚାର କଲୁଁ କହ ତ, ନି ହଉଥିଲା ବିଚାର ବେଲେ କେନ୍ଟା ବସ୍ମା କହିକିରି। ତାର ବାଦ୍ ବ୍ରେକ୍ ଡ୍ୟାନ୍ସର କର୍ମା କହେଲୁ, ଆଉ ବ୍ରେକ୍ ଡ୍ୟାନ୍ସର ଟିକେଟ୍ କଲି ଇଟା ମୁଇଁ, ଆଉ ସବକେ ଚାଲ କହେଲି, ଆଉ ଇଟା ଗଲୁ। ମୋର୍ ବେଷ୍ଟି ତ ନି ବସେଁ କହେଲା, ମୋର୍ ଦିଦି ଫେର୍ ନି ବସେଁ କହେଲା। ବେଲେ ଆଠଟା ଟିକେଟ୍ କରିଥିଲୁ ଆଉ ସଭେ ଗଲୁ। ମୋର୍ ପହେଲା ପହେଲା ଯାଉଛେଁ। ଦେଖ। ବସି ପକାଲୁ ଏଟା, ଆମର୍ ଇଏ ଗୁଟେ ଏକଲା ବସିଛେ, ଇଟା ମୋର୍ ଦୁଇଟା ବୁହି, ଆଉ ଏଇଟାକେ ଦେଖ ଦୁଇଟା, ଆଉ ଆମେ ଦୁଇଟା। ଡର୍ ଡର୍ ଲାଗୁଥିଲା ଯେ କାଏଁ କରବ, ଟିକେ ବସିକିରି ଡର୍ଟା ଟିକେ ଭଗେଇଦେମା କହେଲୁ, ଆଉ ଟିକେ ବସି ପକାଲୁ। ଇଟା ଦେଖ, ଆମର୍ କ୍ଷୀରୋଦକେ ଆଉ ସେ ମୋର୍ ବେଟିକେ ବଇଛନ୍ ସାଙ୍ଗେ। ସେ କେନ୍ତା ଗିଜୁଡୁଛେ ଦେଖ। ଏ ତ ଏକଲା ବସିଥିବି କହେଲା। ଇଟା ଆମର୍ ଉଦିତ୍, ଆଉ ଏଇଟା ସେ ଆମର୍ ହୁଟୁ ଲକଡ଼ା କହେସୁଁ ଆମେ ତତେ। ଇଟା ଆମେ ଦୁହି ମା ବେଟି, କାକି କହେସନ୍ ମତେ। ଆଗେ ମୁନି କହୁଥିଲେ, ଏଖେନ୍ କାକି କହୁଛନ୍। ଦେଖ, ବସିକିରି ଭିଡିଓ ବନଉଛେଁ ମୁଇଁ। ମଜା ଲାଗିଗଲା ୟାର୍, ଲେକିନ୍ ହେଲେ ଫିର୍ ଆମର୍ ଦିଦି ତ, "ଏ ଦିଦି, ତୁମକେ ଢୁସି ଦେବି" କହେସି। ଦେଖ, ସେ ଏକଲା ବସିଛେ, ଆମେ ଦୁଇଟା ବସିଛୁଁ, କେନ୍ତା ଡରୁଛୁଁ ଦେଖ, କିର୍ଲୁଛୁଁ କେନ୍ତା। ବହୁତ ମଜା କଲୁଁ ୟାର୍, ମୀନା ବଜାର। ହେଲେ ଫିର୍ ଡରେ ଦେଖ କେନ୍ତା ହଉଛୁ, କେନ୍ତା ପାରୁଛୁ ଦେଖ ଆମକେ ଦୁଇଟାକେ। ଇଗୁରାକେ ଦେଖ କେତେ ଖୁସି ହେଇଯାଉଛନ୍ ଯେ ପୁରା ଧୁମ୍। ମୋର୍ ଚଷମା ପଡ଼ି ଯାଇଥିଲା ୟାର୍, ଚଷମା ଲଗେଇଥିଲି, ଚଷମା ପଡ଼ି ଯାଇଥିଲା ମୋର୍ ତଲେ। ଆମର୍ ଉଦିତ୍ କହେସି ଯେ ଚଷମାକେ ତୋର୍ ଏଖେନ୍ ଗାଡ଼ିକେ ନେବି ଆଉ ଢୁସି ଦେବି କହେସି। ବହୁତ ମଜା ଲାଗିଗଲା। କିଏ ମଜା ନାଇଁ ନେଲେ, ଆମେ ଦୁହି ମା ବେଟି ତ ବହୁତ ଏନ୍ଜୟ କରିଛୁ ବ୍ରେକ୍ ଡ୍ୟାନ୍ସ ବସିକିରି। ଆଉ କାଣା? ଆମେ କମ୍ କାଏଁ, ଇମାନେ ହିଁ ବେଶୀ ମଜା ନେଇଛନ୍ ଆମର୍ନୁ। ଦେଖ, ଏଗୁରା ତ ବହୁତ ଖୁସ୍ ପୁରା। ଚଷମା ପଡ଼ି ଦେଇଥିଲା ଏଇଟା ମୋର୍, ଦେଖ। ବିନା ଚଷମା ଥି ଅଛେଁ ଏଛେନ୍। ଉତରି ଗଲୁଁ ଆଉ ଯିମା ଚାଲ ଏଛେନ୍ କହେଲୁଁ ବରାତି ଦେଖି, କାଏଁଯେ କି ବରାତି ଆସିଥିଲେ। ଆଉ ଏଟା ମୋର୍ ବେଟି ଦେଖ, ଆଉ ତାର୍ ବାଦ୍ ଭଲ୍ ନାଇଁ ଲାଗୁଥାଇ, ମୁଡ଼୍ ଚକର୍ ମାରୁଥିଲା ଦେଖ, ବେଲେ ସେ ବୁଆ ମୁଡ଼୍ ଚକର୍ ମାରୁଛେ କହି କହିକିରି ଯାଉଛୁଁ ଏଟା। ଆଉ ଏତ୍କିକେ ବରାତି ଦେଖି ଯିମା କହେଲୁଁ, ଆଉ ଏତ୍କିକେ ଭିଡିଓ ଶେଷ କଲି। ଆଉ ଗୁଟେ ନେକ୍ସଟ ଭିଡିଓ ଥି ଦେଖା ହେମା, ତବ ତକ୍ ବାଏ ବାଏ।